ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ସନ୍ଧ୍ୟାନେ ଟିକେ ମାର୍କେଟ ଆଡ଼େ ଯାଉଛେଁ। ଆଜି ଫଲମୂଲ ଟିକେ ମାର୍କେଟ ନୁ ଆନବାର୍ ଅଛେ, କମଲା, ଅଙ୍ଗୁର ଟିକେ ଆନବାର୍ ଅଛେ। ଏଠି ଦେଖୁନ୍, କମଲା କେତେ ସୁନ୍ଦର ସୁନ୍ଦର ଦିଶୁଛେ କମଲା। କମଲା ଟିକେ ନେମା, ସେଓ ଫେଓ ବି ସବୁ ଅଛେ। ଦେଖୁନ୍, ଏଟା ତ ଅଙ୍ଗୁର, ଅଙ୍ଗୁର ତ ନେବାର୍ ଅଛେ ଯେ ଅଙ୍ଗୁର ହେଟା ନାଇଁ ନିଏ। ଅଲଗାଟା କେନ୍ଟା ଅଛେ ନେବି। ଦେଖୁନ୍, ଏଟା ଡ୍ରାଗନ୍ ଫ୍ରୁଟ୍ ଦେଖି ପାରୁଥିବେ, କେତେ ସୁନ୍ଦର ଦିଶୁଛେ। ଆପଣମାନେ ଖାଇଛନ୍, କେନ୍ତା ଟେଷ୍ଟ ଲାଗ୍ସି ବୋଲେ ମତେ କମେଣ୍ଟ ଜଣାବେ। ଏଟା ହାଇବ୍ରିଡ୍ ଜାମ୍, ହାଇବ୍ରିଡ୍ ଜାମ୍ ଏଟା ବି ସର୍ଦି ହେବା ବୁଆ। କଦଲୀ ଫଦଲୀ ବି ଅଛେ, କଦଲୀ ତ ମକେ ନେବାର୍ ନାଇଁ ନା। ମକେ ନେବାର୍ ଅଛେ କଲା ଅଙ୍ଗୁର, କଲା ଅଙ୍ଗୁର ଇଟା ମିଠା ରହୁଛେ, ଏଟା ଟିକେ ନେଇକରି ଯିମା। ତାପରେ ଗୁପଚୁପ୍ ଟିକେ ବାଟେ ପଡ଼ଲା, ଦେଖଲି ଭାଇ, ଖାଇଦେମି ବଇଲି। ଗୁପଚୁପ୍ ଟିକେ 20 ଟଙ୍କା ଏଟା ମାଗୁଛେଁ, ଭାଇ ଦଉଛନ୍, ଗୋବ ଗୋବ ପେଲି ପକଉଛେଁ, ମସ୍ତ ଟେଷ୍ଟ ଲାଗୁଛେ ଗୁପଚୁପ୍ ବି। ଭାଇକେ କଞ୍ଚା ମିର୍ଚା ଦୁଇଟା ହେନେ ଝପା ବଇଲି, ମସ୍ତ ଲାଗୁଛେ ଗୁପଚୁପ୍, ଖାଇ ପକାଲି ଇଟା। 10 ବଲିକରି 20 ଟଙ୍କାର ମାଗିକରି ଖାଇ ପକାଲି, ଯା ସଲାକେ। ତାପରେ ଇଟା ମୋର୍ ସବସ୍କ୍ରାଇବର ଭାଇ ଗୁଟେ ମକେ ଭେଟଲେ, ଦାଦା ତମର୍ ସବୁ ଭିଡ଼ିଓ ଦେଖ୍ସି ବେଲାକେ, ଆ ସେଲ୍ଫି ଟିକେ ନେଇଯା ବଇଲି।